ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢ଼ୁଛନ୍ କୃତାଞ୍ଜଳି ତ୍ରିପାଠୀ। ଜୁହାର। ପହେଲା ମୁଖିଆ ଖବର। ଭୁବନେଶ୍ୱର ଏମ୍ସନ କେନ୍ଦ୍ରୀୟ ଗବେଷଣା ପ୍ରୟୋଗଶାଲାକେ ଉଦ୍ଘାଟନ କଲେ କେନ୍ଦ୍ର ସ୍ୱାସ୍ଥ୍ୟ ମନ୍ତ୍ରୀ ଜେପି ନଡ୍ଡା। ପୁରୀନ ଚାଲିଥିବା ସାଂସଦ ଆଉ ବିଧାୟକ ପ୍ରଶିକ୍ଷଣ ଶିବିର ଥି 14ଟା ଗୁରୁତ୍ୱପୂର୍ଣ୍ଣ ପ୍ରସଙ୍ଗ ଉପରେ ହେଇଛି ଆଲୋଚନା। ସୁସ୍ଥ ସମାଜ ଗଠନ ଦିଗେ ଓଡ଼ିଆ ବରପୁତ୍ରମାନକୁ ସୁରତା କରବାର୍ ଲାଗି ଆଏଜ୍ ପାଲନ କରାଯାଇଛି ବନ୍ଦନୀୟ ବରପୁତ୍ର ଦିବସ। ଆଉର୍ କାଲବୈଶାଖୀର ପ୍ରଭାବ ଥି ରାଜ୍ୟର ଭିନ୍ ଭିନ୍ ଜାଗାନ ଧୁକାଗଡି ସାଙ୍ଗେ ହେଇଛେ ବର୍ଷା। ଏଥର ପୂରା ଖବର। କେନ୍ଦ୍ର ସ୍ୱାସ୍ଥ୍ୟ ଆଉ ପରିବାର କଲ୍ୟାଣ ମନ୍ତ୍ରୀ ଜଗତ ପ୍ରକାଶ ନଡ୍ଡା ଆଏଜ୍ ଭୁବନେଶ୍ୱର ଏମ୍ସ ପରିଦର୍ଶନ କରିକରି କେନ୍ଦ୍ରୀୟ ଗବେଷଣା ପ୍ରୟୋଗଶାଲାକେ ଉଦ୍ଘାଟନ କରିଛନ୍। ଇ ଅବସରେ ଏମ୍ସ ଭୁବନେଶ୍ୱର କାର୍ଯ୍ୟନିର୍ବାହୀ ନିର୍ଦ୍ଦେଶକ ଡକ୍ଟର ଆଶୁତୋଷ ବିଶ୍ୱାସ କହିଛନ୍, କେନ୍ଦ୍ରୀୟ ଗବେଷଣା ପ୍ରୟୋଗଶାଲାର ଉଦ୍ଘାଟନ ଏମ୍ସ ଭୁବନେଶ୍ୱରର ଗବେଷଣା କ୍ଷମତାକେ ଗୁଟେ ନୂଆ ଦିଗ୍କେ ନେବା। ଅତ୍ୟାଧୁନିକ ପ୍ରୟୋଗଶାଲା ଥି ଡାକ୍ତର, ଗବେଷକ, ଛାତ୍ରଛାତ୍ରୀମାନକୁ ନୂଆ ସ୍ୱାସ୍ଥ୍ୟ ସେବାର ସମାଧାନ, ବିକାଶ ଆଉ ଚିକିତ୍ସା କ୍ଷେତ୍ରକେ ବରକସ କରବା ବୋଲି ଶ୍ରୀ ବିଶ୍ୱାସ କହିଛନ୍। କେନ୍ଦ୍ର ସ୍ୱାସ୍ଥ୍ୟ ମନ୍ତ୍ରୀଙ୍କର ଗସ୍ତ ସମିଆ ଥି ଆଏଜ୍ ବହୁମୁଖୀ ଗେଷ୍ଟ୍ରୋନୋମି ବ୍ଲକର ନିହିପଖଣ୍ଡ ସ୍ଥାପନା କରିଛନ୍। ଗୁଟେ ଠାନେ ସବୁ ପ୍ରକାରର ରୋଗୀ ସେବା ଯୋଗେଇ ଦେବାର ଲାଗି ଏମ୍ସ କର୍ତ୍ତୃପକ୍ଷ ବିଚାର କରୁଛନ୍ ବୋଲି ଶ୍ରୀ ନଡ୍ଡା କହିଛନ୍। ଇ ଅବସରେ ଭୁବନେଶ୍ୱର ଏମ୍ସର ନୂଆ ୱେବସାଇଟ୍‌କେ ବିଲ୍ ମନ୍ତ୍ରୀ ଶ୍ରୀ ନଡ୍ଡା ଉନ୍ମୋଚନ କରିଛନ୍। ଇ ୱେବସାଇଟ୍ ଜରିଏ ଲୋକମାନେ ଅତି ସହଜଥି ସ୍ୱାସ୍ଥ୍ୟ ସେବା ବାବଦ ସୂଚନା ପାଇପାରବେ। କେନ୍ଦ୍ର ସ୍ୱାସ୍ଥ୍ୟ ମନ୍ତ୍ରୀ ଶ୍ରୀ ନଡ୍ଡା ଇଏଚଏସ୍ କ୍ଲିନିକ୍ ଆଉ ଅମୃତ ଫାର୍ମାସିକେ ବିଲ୍ ଉଦ୍ଘାଟନ କରିଛନ୍। ଡାକ୍ତରଖାନା, ଅଙ୍ଗନବାଡ଼ି କେନ୍ଦ୍ର ଆଉ ତଲ୍ ସ୍ତରକେ ଯାଇକରି ଲୋକମାନଙ୍କର ସହିତେ ମିଶିକରି ସେମାନଙ୍କର ସମସ୍ୟାର ସମାଧାନ କରବାର୍ ଲାଗି ବିଧାୟକ, ମନ୍ତ୍ରୀ ଆଉ ସାଂସଦମାନକୁ ବିଜେପି ରାଷ୍ଟ୍ରୀୟ ଅଧ୍ୟକ୍ଷ ଜେପି ନଡ୍ଡା ପରାମର୍ଶ ଦେଇଛନ୍। ପୁରୀନ ମୂଲ ହେଇଥିବାର ସାଂସଦ ଆଉ ବିଧାୟକମାନଙ୍କର 3 ଦିନିଆ ପ୍ରଶିକ୍ଷଣ ଶିବିରକେ ଉଦ୍ଘାଟନ କରିକରି ଶ୍ରୀ ନଡ୍ଡା 14ଟା ଜରୁରୀ ପ୍ରସଙ୍ଗ ବାବଦେ ଆଲୋଚନା କରିଛନ୍। ତଲ୍ ସ୍ତର ଥି ଦଲ୍ ଆର୍ ସରକାରଙ୍କର ଭିତରେ ଠିକ୍ ସମନ୍ୱୟ, ସରକାରଙ୍କର ଯୋଜନାମାନକୁ ଲୋକାଭିମୁଖୀ କରବାର୍ ବାବଦେ ଶିବିର ଥି ପ୍ରଶିକ୍ଷଣ ଦିଆଯାଇଛି। ଆଜିର କାର୍ଯ୍ୟକ୍ରମ ଥି 20 ଜଣ ଲୋକସଭା ସାଂସଦ, 78 ଜଣ ବିଜେପି ବିଧାୟକଙ୍କର ସହିତେ ତିନ୍ ଜଣ ବିଜେପି ସମର୍ଥିତ ସ୍ୱାଧୀନ ବିଧାୟକ ଭାଗ ନେଇଥିଲେ। ଆଏବା ସୋମବାର ଦିନ ଶ୍ରୀ ନଡ୍ଡା ଦଳୀୟ କର୍ମୀମାନଙ୍କର ସହିତେ ଆଲୋଚନା କରବାର କାର୍ଯ୍ୟସୂଚୀ ରହିଛେ। ରାଜ୍ୟର ପଞ୍ଚାୟତ ସ୍ତରନ ଖାଲି ପଡ଼ିଥିବାର 1134ଟା ପଦବୀ ପୂରଣ ଲାଗି ଉପନିର୍ବାଚନ କରବାର୍‌କେ ରାଜ୍ୟ ନିର୍ବାଚନ କମିଶନରଙ୍କର ତରଫୁ ପ୍ରକ୍ରିୟା ମୁଲେଇଛେ। ପାଞ୍ଚଟା ଜିଲ୍ଲା ପରିଷଦ ସଭ୍ୟ, 41ଟା ପଞ୍ଚାୟତ ସମିତି ସଦସ୍ୟ, 45ଟା ସରପଞ୍ଚ, 272ଟା ୱାର୍ଡ ମେମ୍ବର ପଦ ଲାଗି ଉପନିର୍ବାଚନ ହେବା। 771ଟା ୱାର୍ଡ ଥି ନୂଆ କରି ନିର୍ବାଚନ ହେବା। ଆଏବା 24 ତାରିଖ ଦିନ ଗ୍ରାମ ପଞ୍ଚାୟତ ମୁଖ୍ୟାଳୟନ ୱାର୍ଡ ୱାରି ପ୍ରାଥମିକ ଭୋଟର ତାଲିକା ବାହାରିବା ଆଉ ଆଏବା 30 ତାରିଖ ତକ୍ ଅଭିଯୋଗ ଗ୍ରହଣ କରାଯିବା। ମେ ମାସ 2ନୁ 5 ତାରିଖ ଭିତରେ ଅଭିଯୋଗମାନଙ୍କର ବିଚାର କରିକରି ଉପଯୁକ୍ତ ପଦକ୍ଷେପ ନିଆଯିବା। ନିର୍ବାଚନ ଅଧିକାରୀମାନେ ମେ 7 ତାରିଖ ଦିନ ସଂଶୋଧିତ ଭୋଟର ତାଲିକା ରାଜ୍ୟ ନିର୍ବାଚନ ଆୟୋଗକେ ପଠାବେ। ଅଧାନୁ ପାଠ ଛାଡ଼ିଥିବା କି ମୁଲ୍ହେ ସ୍କୁଲ ନାଇଁ ଯାଇଥିବାର ଛୁଆମାନକୁ ଚିହ୍ନଟ କରବାର୍ ଲାଗି ରାଜ୍ୟ ସରକାର ସଚେତନତା ଅଭିଯାନ ମୂଲ କରିଛନ୍। ନୂଆ ଶିକ୍ଷା ବଛରେ 6ନୁ 14 ବଛର ଭିତରେ ସବୁ ଛୁଆକୁ ଚିହ୍ନଟ କରାଯାଇକରି ଇ ମାସେ ସରକାରଙ୍କର ତରଫୁ ଖାସ୍ ନାଁ ଲେଖା ଅଭିଯାନ କରବାର୍ ଲାଗି ସବୁ ରାଜ୍ୟ ଆଉ କେନ୍ଦ୍ରଶାସିତ ଅଞ୍ଚଳମାନକୁ କୁହାଯାଇଛେ। ଯେନ୍ ଛୁଆମାନେ ନାଁ ନାଇଁ ଲେଖେଇ ସେମାନକୁ ଚିହ୍ନଟ କରିକରି ଗୁଟେ ରିପୋର୍ଟ ଦେବାର୍‌କେ ଓଡ଼ିଶା ବିଦ୍ୟାଳୟ ଶିକ୍ଷା କାର୍ଯ୍ୟକ୍ରମ ପ୍ରାଧିକରଣ, ଓସେପା ତରଫୁ ସବୁ ଜିଲ୍ଲାପାଳମାନକୁ ନିର୍ଦ୍ଦେଶ ଦିଆଯାଇଛେ। ଜରୁରୀକାଳୀନ ଭିତ୍ତିଥି କେନ୍ଦ୍ର ସରକାରଙ୍କର ପ୍ରବନ୍ଧ ପୋର୍ଟାଲ ଥି ଇ ସବୁ ତଥ୍ୟକେ ଦାଖଲ କରବାର୍ ଲାଗି କୁହାଯାଇଛେ। ଦରକାର ହେଲେ ଛୁଆକୁ 3, 6 କି 12 ମାସ ସମିଆର ତାଲିମ ଦିଆଯିବା ଆର୍ ତାର୍ ଉତରୁ ସେମାନକୁ ମୁଖ୍ୟ ସ୍ରୋତ ଥି ସାମିଲ କରାଯିବା। ଓଡ଼ିଶା ମାଧ୍ୟମିକ ଶିକ୍ଷା ପରିଷଦ ତରଫୁ ସାର୍ଟିଫିକେଟ୍‌କେ ନିର୍ଭୁଲ କରବାର୍ ଲାଗି ପଦକ୍ଷେପ ନିଆଯାଉଛେ। ଇତାର ସହିତେ ଇ ବଛର ମେଟ୍ରିକ ପରୀକ୍ଷା ଦେଇଥିବା ଛାତ୍ରଛାତ୍ରୀମାନଙ୍କର ଏଡମିଟ୍ କାର୍ଡ ଥି ଯଦି କେନ୍ସି ଭୁଲ ଥିବା, ତାକେ ବଦଲା ଯାଇ ପାରବା ବୋଲି ବୋର୍ଡ ତରଫୁ କୁହାଯାଇଛେ। ଆଏବା 17 ତାରିଖନୁ 25 ତାରିଖ ଭିତରେ ସ୍କୁଲ କର୍ତ୍ତୃପକ୍ଷମାନେ ଛାତ୍ରଛାତ୍ରୀମାନଙ୍କର ଏଡମିଟ୍ କାର୍ଡ ଥି ସଂଶୋଧନ ବାବଦେ ରିପୋର୍ଟ ଦେବାର୍ ଲାଗି ବୋର୍ଡ ତରଫୁ ବାହାରିଥିବା ଗୁଟେ ବିଜ୍ଞପ୍ତି ଥି କୁହାଯାଇଛେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ରାଜ୍ୟ ସରକାର ଓଡ଼ିଶା ଦିବସ ପାଲନ ଦିନୁ ଓଡ଼ିଆ ପକ୍ଷ ପାଲନ କରୁଛନ୍। ଓଡ଼ିଶାର ସ୍ୱାଭିମାନ, ଗୌରବ, ପରିଚୟ, କଳା, ସଂସ୍କୃତିକେ ନେଇକରି ଆଏବା 14 ତାରିଖ ତକ୍ ଫି ଦିନ ଗୁଟେ ଖାସ୍ ଢଙ୍ଗେ ତାକେ ପାଲନ କରାଯାଉଛେ। ଓଡ଼ିଆ ପକ୍ଷ ପାଲନର 12 ନମ୍ବର ଦିନେ ଆଏଜ୍ ବନ୍ଦନୀୟ ବରପୁତ୍ର କାର୍ଯ୍ୟକ୍ରମ କରାଯାଉଛେ। ପୁଣ୍ୟ ଏ ମାଟିର ଯଶସ୍ୱୀ ସନ୍ତାନ, ଦେଶ କରେ ଆଜି ତାଙ୍କ ଜୟଗାନ। ବାର୍ତ୍ତା ନେଇକରି ଜିଲ୍ଲାସ୍ତରୀୟ ଆଉ ବ୍ଲକସ୍ତରୀୟ କାର୍ଯ୍ୟକ୍ରମମାନ ଆୟୋଜନ କରାଯାଉଛି ବୋଲି ଓଡ଼ିଆ ଭାଷା, ସାହିତ୍ୟ ଆଉ ସଂସ୍କୃତି ବିଭାଗ ତରଫୁ କୁହାଯାଇଛି। ସ୍ୱତନ୍ତ୍ର ଓଡ଼ିଶା ପ୍ରଦେଶ ଗଠନର ନେତୃତ୍ୱ ନେଇଥିବା ଆଉ ବିପଦ ବେଲକେ ମହାନ କାମ କରିକରି ଓଡ଼ିଆମାନଙ୍କୁ ରକ୍ଷା କରିଥିବା ବରପୁତ୍ରମାନଙ୍କୁ ସୁର୍ତ୍ତା କରବାର୍ ସାଥେ ସେମାନଙ୍କର ଦେଖେଇଥିବା ବାଟ୍କେ ଅନୁସରଣ କରିକରି ସୁସ୍ଥ ସମାଜ ଗଠନ ଦିଗେ ନିଜକେ ନିୟୋଜିତ କରବାର୍ ଲାଗି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆହ୍ୱାନ ଦେଇଛନ୍। ସୁବର୍ଣ୍ଣପୁର ଜିଲ୍ଲା ସଂସ୍କୃତି ଭବନ ଗ୍ରନ୍ଥାଳୟନ ବନ୍ଦନୀୟ ବରପୁତ୍ର କାର୍ଯ୍ୟକ୍ରମ ହେଇଯାଇଛେ। ଇ ଅବସରେ ହେଇଥିବା ଗୁଟେ ଆଲୋଚନା ଚକ୍ରଥି ସନ୍ଥ କବି ଭୀମ ଭୋଇ, ସାରସ୍ୱତ ସାଧକ ଚନ୍ଦ୍ରମଣି ଦାସଙ୍କର ସହିତ ବହୁତ ବରପୁତ୍ରମାନଙ୍କର ବାବଦେ ଅତିଥିମାନେ ଆଲୋଚନା କରିଛନ୍। ବୌଦ୍ଧ ଜିଲ୍ଲା ସଂଗ୍ରହାଳୟ ଠାନେ ହେଇଥିବା କାର୍ଯ୍ୟକ୍ରମଥି ଜିଲ୍ଲାପାଳ ସୁବ୍ରତ କୁମାର ପଣ୍ଡା ଯୋଗ ଦେଇକରି ଜିଲ୍ଲାର ଉନ୍ନତିଥି ସହଯୋଗ କରିଥିବା ମହାନ ବ୍ୟକ୍ତିତ୍ୱ, ଗଡ଼ଜାତ ଆନ୍ଦୋଳନର ସିପାହୀ ଆଉ ବରପୁତ୍ରମାନଙ୍କୁ ଶ୍ରଦ୍ଧାଞ୍ଜଳି ଜନେଇଛନ୍। କଳାହାଣ୍ଡି ଜିଲ୍ଲାପାଳଙ୍କର ସମ୍ମିଳନୀ କକ୍ଷନ ଓଡ଼ିଶାର ବରପୁତ୍ରମାନଙ୍କର ଉପରେ ଗୁଟେ ଆଲୋଚନା ଚକ୍ର ହେଇଯାଇଛେ। କାର୍ଯ୍ୟକ୍ରମଥି ମା ମାଣିକେଶ୍ୱରୀ ବିଶ୍ୱବିଦ୍ୟାଳୟର ଭାରପ୍ରାପ୍ତ କୁଳପତି ଡକ୍ଟର ନିବେଦିତା ନାଥ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ଓଡ଼ିଆ ପକ୍ଷ ପାଳନର ତାତ୍ପର୍ଯ୍ୟ ବାବଦେ କହେବାର ସହିତ ଏନ୍ତା କାର୍ଯ୍ୟକ୍ରମମାନ ଆୟୋଜନ ହେଲେ ଛାତ୍ରଛାତ୍ରୀମାନଙ୍କର ଭିତରେ ବରପୁତ୍ରମାନଙ୍କୁ ନେଇକରି ଶ୍ରଦ୍ଧା ଆଉ ଭକ୍ତି ଭାବନା ଆସବା ବୋଲି ମତ ଦେଇଛନ୍। ଦେବଗଡ଼ ଜିଲ୍ଲା ପରିଷଦ ସମ୍ମିଳନୀ କକ୍ଷନ ଓଡ଼ିଶାର ବରପୁତ୍ରମାନଙ୍କୁ ସୁର ପକାବାର ଉଦ୍ଦେଶ୍ୟଥି ଗୁଟେ ଆଲୋଚନା ଚକ୍ର ହେଇଯାଇଛେ। ଜିଲ୍ଲାପାଳ କବୀନ୍ଦ୍ର କୁମାର ସାହୁ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ଓଡ଼ିଆ ଭାଷା ଗଠନଥି ଓଡ଼ିଶାର ବରପୁତ୍ରମାନଙ୍କର ଭୂମିକା ବାବଦେ ଆଲୋଚନା କରିଥିଲେ। ବରଗଡ଼ ଜିଲ୍ଲାନ ଓଡ଼ିଆ ପକ୍ଷ ପାଳନ ଅବସରେ ସ୍ଥାନୀୟ ପିଏମ୍ ଶ୍ରୀ ବାଳିକା ଉଚ୍ଚ ବିଦ୍ୟାଳୟନ ଓଡ଼ିଶା ସାହିତ୍ୟ ଏକାଡେମୀ ଆଉ ଜିଲ୍ଲା ପ୍ରଶାସନ ତରଫୁ ଓଡ଼ିଶାର ବରପୁତ୍ରମାନଙ୍କର ଉପରେ ଗୁଟେ ଆଲୋଚନା ଚକ୍ର ଆର୍ ବିଦ୍ୟାଳୟ ଆଉ ମହାବିଦ୍ୟାଳୟର ଛାତ୍ରଛାତ୍ରୀମାନଙ୍କର ଭିତରେ ବକ୍ତୃତା ପ୍ରତିଯୋଗିତା ହେଇଯାଇଛେ। ନୂଆପଡ଼ା ଜିଲ୍ଲାର ସଦର ମହକୁମା ନ୍ୟାସନାଲ କଲେଜ ପରିସରନ ବରପୁତ୍ର ବନ୍ଦନ କାର୍ଯ୍ୟକ୍ରମଥି ଗୁଟେ ଆଲୋଚନା ଚକ୍ର ହେଇଯାଇଛେ। ଓଡ଼ିଆ ଭାଷା, ସଂସ୍କୃତି, ସାହିତ୍ୟ ବିଭାଗ ତରଫୁ ହେଇଥିବା ଆଲୋଚନା ଚକ୍ରଥି 10 ଜଣ ଆଲୋଚକ ନିଜର ଗବେଷଣାତ୍ମକ ବିଷୟବସ୍ତୁ ରଖିଥିଲେ। କାର୍ଯ୍ୟକ୍ରମଥି ଜିଲ୍ଲାପାଳ ମଧୁସୂଦନ ଦାସ ମୁଖ୍ୟ ଅତିଥି ଭାବେ ଯୋଗ ଦେଇଥିଲେ। ରାଜ୍ୟ ହସ୍ତତନ୍ତ, ବୟନ ଆଉ ହସ୍ତଶିଳ୍ପ ଆଉ ଅବକାରୀ ଆୟୁକ୍ତ ଗୁହା ପୁନମ ତାପସ କୁମାର ସୁବର୍ଣ୍ଣପୁର ଜିଲ୍ଲା ଗସ୍ତେ ଆସିକରି ଜିଲ୍ଲାନ କାର୍ଯ୍ୟକାରୀ ହେଉଥିବା ଭିନ୍ ଭିନ୍ ଉନ୍ନୟନମୂଳକ ଆଉ ଲୋକାଭିମୁଖୀ ଯୋଜନାମାନଙ୍କର ସଫଳ କାର୍ଯ୍ୟକାରିତାର କ୍ଷେତ୍ର ପରିଦର୍ଶନ କରିଛନ୍। ସ୍ଥାନୀୟ ସର୍କିଟ ହାଉସ ଠାନେ ଭିନ୍ ଭିନ୍ ବିଭାଗର କାର୍ଯ୍ୟକ୍ରମର ସମୀକ୍ଷା କରିଥିଲେ। ଇ ଅବସରେ ହେଇଥିବାର ବୈଠକଥି ଜିଲ୍ଲାପାଳ ଅନ୍ୟା ଦାସ ଆଉ ଭିନ୍ ଭିନ୍ ଅଧିକାରୀମାନେ ଯୋଗ ଦେଇଥିଲେ। ସମ୍ବଲପୁରର ଅଯୋଧ୍ୟା ଘାଟଠାନେ 3 ନମ୍ବର ସ୍ୱର୍ଗତ ମୀନକେତନ ଦେହେରୀ ରାଜ୍ୟସ୍ତରୀୟ ନୌକା ଚାଳନା ପ୍ରତିଯୋଗିତା ହେଇଯାଇଛେ। ପ୍ରତିଯୋଗିତା ତିନିଟା ଖେପେ ହେଇଥିଲା ଆଉ 90ନୁ ଅଧିକା ପ୍ରତିଯୋଗୀ ଇଥି ଭାଗ ନେଇଥିଲେ। କାର୍ଯ୍ୟକ୍ରମଥି ଉତ୍ତରାଞ୍ଚଳ ଆଇଜି ହିମାଂଶୁ ଲାଲ, ଜିଲ୍ଲାପାଳ ସିଦ୍ଧେଶ୍ୱର ବଲିରାମ ବୋନ୍ଦର, ଆରକ୍ଷୀ ଅଧୀକ୍ଷକ ମୁକେଶ ଭାମୁ ପ୍ରମୁଖ ଯୋଗ ଦେଇକରି ବିଜେତାମାନଙ୍କୁ ପୁରସ୍କୃତ କରିଥିଲେ। ଶ୍ରୀକ୍ଷେତ୍ର ପୁରୀନ ଅକ୍ଷି ତୃତୀୟା ଆଘନୁ ନନ୍ଦୀ ଆଉ ଭଦ୍ରା ଡଙ୍ଗାକେ ମରାମତି କରାଯାଇକରି ସବୁ ପ୍ରସ୍ତୁତି ଶେଷ କରାଯିବା ଶ୍ରୀମନ୍ଦିର ପ୍ରଶାସନ ତରଫୁ କୁହାଯାଇଛେ। ଆଏଜ୍ ଚୈତ ପୁନି ତିଥିନ ନରେନ୍ଦ୍ର ପୁଷ୍କରିଣୀନୁ ନନ୍ଦା ଆଉ ଭଦ୍ରା ଡଙ୍ଗାକେ ମରାମତି ଲାଗି ଭୋଇ ସେବକମାନେ ବାହାର କରିଛନ୍। ସେଆଡ଼େ ଆଏବା ରଥଯାତ୍ରା ଲାଗି ଆଏଜ୍ ପୁରୀକେ ରଥଦଉଡ଼ି ପହୁଞ୍ଚିଛେ। ଇ ବଛର ରଥଯାତ୍ରା ଲାଗି 14ଟା ଦଉଡ଼ି ସହିତେ 12ଟା ଘେର ଦଉଡ଼ି ଆସିଛେ। ରାଜ୍ୟ କତା ନିଗମ ତରଫୁ ଇ ସବୁ ଦଉଡ଼ି ଶ୍ରୀମନ୍ଦିର ପ୍ରଶାସନକେ ଯୁଗେଇ ଦିଆଯାଇଛେ ବୋଲି ଜଣାପଡ଼ିଛେ। ବରଗଡ଼ ଜିଲ୍ଲାନ ଆଏଜ୍ ଦେବୀ ସମଲେଇଙ୍କର ପୀଠନ ଜଲସେଇ ଉତ୍ସବ ହେଇଯାଇଛେ। ଆଏଜ୍ ପହପହନୁ ଶ୍ରଦ୍ଧାଳୁମାନେ ପାଏନ୍ ଆନିକରି ଦେବୀଙ୍କର ଉପରେ ଢାଲିଥିଲେ। ମା ସମଲେଇ ପାଏନ୍ଥି ପୂର୍ଣ୍ଣ ହେବାର ଉତ୍ରୁ ସ୍ୱତନ୍ତ୍ର ପୂଜା ଉପଚାର କରାଯାଇଥିଲା। ଇ ଅବସରେ ମାଙ୍କର ଠାନେ 56 ପ୍ରକାର ଭୋଗ ଲଗା ହେଇକରି ଭକ୍ତମାନଙ୍କୁ ବଣ୍ଟା ଯାଇଥିଲା। କାଲବୈଶାଖୀର ବଲେ ରାଜ୍ୟର ଭିନ୍ ଭିନ୍ ଜାଗାନ ଧୁକାଗଡ୍ଡି ସାଙ୍ଗେ ବର୍ଷା ହେଇଯାଇଛେ। ଆଏବା କାଲ୍ 13ଟା ଜିଲ୍ଲାନ ଧୁକାଗଡ୍ଡି ସାଙ୍ଗେ ବର୍ଷା ହେବା ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛେ। ଆଏବା 24 ଘଣ୍ଟା ଭିତରେ ମାଲକାନଗିରି, କୋରାପୁଟ, ରାୟଗଡ଼ା, କନ୍ଧମାଳ, ଗଜପତି ଆଉ ଗଞ୍ଜାମ ଜିଲ୍ଲାନ 50ନୁ 60 କିଲୋମିଟର ବେଗଥି ପବନ ବୋହିବାର ସହିତ ଚଡ଼କ ମାରିପାରେ ବୋଲି ସତର୍କ ସୂଚନା ଜାରି କରାଯାଇଛି। ଝାରସୁଗୁଡ଼ାନ ରାଜ୍ୟର ସବୁନୁ ଅଧିକା ତାପମାତ୍ରା 41.6 ଡିଗ୍ରୀ ସେଲସିୟସ ରେକର୍ଡ କରାଯାଇଛି। ବୌଦ୍ଧ, ବଲାଙ୍ଗୀର, ଝାରସୁଗୁଡ଼ା, ପାରଳାଖେମୁଣ୍ଡି, ସୁବର୍ଣ୍ଣପୁରର ଆଜିର ଦିନର ତାପମାତ୍ରା 40 ଡିଗ୍ରୀନୁ ଅଧିକା ଥିଲା। ଶେଷେ ମୁଖିଆ ଖବର ଫେର୍ ଘାଏ। ଭୁବନେଶ୍ୱର ଏମ୍ସନ କେନ୍ଦ୍ରୀୟ ଗବେଷଣା ପ୍ରୟୋଗଶାଳାକେ ଉଦ୍ଘାଟନ କଲେ କେନ୍ଦ୍ର ସ୍ୱାସ୍ଥ୍ୟମନ୍ତ୍ରୀ ଜେପି ନଡ୍ଡା। ପୁରୀନ ଚାଲିଥିବାର ସାଂସଦ ଆଉ ବିଧାୟକ ପ୍ରଶିକ୍ଷଣ ଶିବିରଥି 14ଟା ଗୁରୁତ୍ୱପୂର୍ଣ୍ଣ ପ୍ରସଙ୍ଗ ଉପରେ ହେଇଛେ ଆଲୋଚନା। ସୁସ୍ଥ ସମାଜ ଗଠନ ଦିଗେ ଓଡ଼ିଆ ବରପୁତ୍ରମାନଙ୍କୁ ସୁରତା କରବାର୍ ଲାଗି ଆଏଜ୍ ପାଲନ କରାଯାଇଛେ ବନ୍ଦନୀୟ ବରପୁତ୍ର ଦିବସ। ଆଉର୍ କାଲବୈଶାଖୀର ପ୍ରଭାବ ଥି ରାଜ୍ୟର ଭିନ୍ ଭିନ୍ ଜାଗାନ ଧୁକା ଗଡ୍ଡି ସାଙ୍ଗେ ହେଇଛେ ବର୍ଷା। ଆଜିର୍ ଆଞ୍ଚଲିକ ଖବର ଇନୁ ଶେଷ ହେଲା। ଜୁହାର।